ଦର୍ଶକ ବନ୍ଧୁ ନମସ୍କାର, ଫେର୍ ଗୁଟେ ନୂଆ ଭିଡିଓରେ ଆପଣମାନକୁ ସ୍ୱାଗତ। ଦେଖୁନ୍, ରୁଆ ବିହିଡ଼ା ସାରି ଦେଲା ପରେ ଧାନ୍ ଏଥର ବଢ଼ବାର୍ ଅବସ୍ଥା ଆଗକେ ଇଟା ଆସି ଆଏଲାନ। ଇ ସମୟାକେ ଆମେ ବଢ଼ିଆ ହିସାବରେ କେନ୍ତା କରି ପିଲ୍ ସବୁ ଆସ୍ବା, ଧାନ୍ ଭଲ୍ ହିସାବରେ ଗ୍ରୋ ହେବା, ଇଟା ହେଲା ଆମର୍ ମୂଳ ଲକ୍ଷ୍ୟ। ଯେତ୍କି ଧାନ୍ ବହୁତ ବଢ଼ିଆ 50-60ଟା ଲେଖାନ୍ ଯଦି ପିଲ୍ ଆସୁଛେ, ଆର୍ ଗଛ୍ ଯଦି ବରକସ୍ ହେଇକରି ଆଗକେ ଆସୁଛେ, ଆମେ ଅଧିକ ଲାଭ ସବୁ ପାଇପାରମା। କିଛି ନାଇଁ ହେଲେ 35-40 କୁଇଣ୍ଟାଲ ତକ୍ ଆୟ ଆମେ କରିପାରମା। କିନ୍ତୁ ଇତାର୍ ଭିତରେ ଫେର୍ କେତେଟା କାମ୍ ରହିଛେ। ଧରୁନ୍ ଆପଣ ସମିଆ ଜାନିକରି ଖତ୍ ସାର୍ ଦେଇ ନାଇଁ ପାରଲେ, ପାଏନ୍ ପାଗ୍ ଠିକ୍ ନାଇଁ ରହେଲା, ଆପଣ ଠିକ୍ ହିସାବରେ ସମିଆ ଜାନିକରି ଲଗେଇ ନାଇଁ ପାରଲେ, ଆଗେ ପଛେ ରହିଗଲେ, ଆପଣଙ୍କୁ ଲେଟ୍ ହେଇଗଲା। ଇ ସମିଆ ଭିତରେ ଯଦି ଖତ୍ ଖାର୍ ସବୁକେ ଦେଖମା, ସମିଆକେ ଦେଖମା, ଇଟା ଯଦି ଆପଣ କରି ନାଇଁ ପାରଲେ ବୋଇଲେ ଆମେ କାଣା କର୍ମା? ଯୁଡ଼େ ଇମ୍ପୋର୍ଟାଣ୍ଟ ସ୍ପ୍ରେ ବି ଆପଣ କରିକରି ଇଟାକେ ବି ଆପଣ ମେକଅପ୍ କରିପାରବେ। ଧରୁନ୍ ଆପଣଙ୍କର 15-20 ଦିନ ଲେଟ୍ ହେଇଗଲା, ଠିକ୍ ସମିଆ ଜାଗାରେ ଚାଷ୍କେ ଆନି ନାଇଁ ପାରଲେ, ଇଭିନ୍ ରୁଆ ଠାନୁ 50 ଦିନ ଭିତରେ ବି ଇଟା ଆପଣ କରିକରି ଧାନ୍କେ ଫେର୍ ଗାଏ ଆଘର୍ ବାଗିର୍ ସଲକେଇ ପାରବେ। ଦୁଇଟା ସ୍ପ୍ରେ ରହୁଛେ। କାଣା ହଉଛେ ଦେଖୁନ୍, ଇ ସମିଆକେ ଗଛରେ ଆପଣ ଲକ୍ଷ୍ୟ କରିଥିବେ, ପୋଷକ ତତ୍ତ୍ୱର କମି ହେଲେ ଗଛ୍ ଭଲ୍ ହିସାବରେ ବଢ଼ି ନାଇଁ ପାରେ, ପତର୍ ମାନେ ହଲଦିଆ ହେଇଯିବା, ତାପରେ ଗଛ୍ ଦୁର୍ବଲ ଦିଶବା, ଯେତେବେଲେ ଦେଖବେ ଗଛ୍ ପୁରା ଦବି କରି ଥିବା, ଆଗକେ ଆସି ନାଇଁ ପାରେ। ସେଥିର୍ ଲାଗି ବହୁତ ସମିଆକେ ପିଲ୍ ଡୋଜ୍ରେ କୁହାଯାଏସି ଯେ ନାଇଟ୍ରୋଜେନ୍, ତାର୍ ସାଙ୍ଗେ ଆପଣ ସାଗରିକା ଦେବେ, ମ୍ୟାକ୍ସେଲୋ ଦେବେ, ତାପରେ ଜିଙ୍କ୍ କିଛି ଦେବେ ବୋଲିକିରି ଏନ୍ତା ସବୁ କୁହାଯାଏସି। ଇ ଫର୍ମରେ ବି ଯଦି ଆପଣ ଆସି ନାଇଁ ପାରଲେ, ଆଗକେ ପଲେଇ ଆଇଲେ, ତାର୍ ପରେ ବି ଯଦି ଆମେ ଯୁଡ଼େ ସ୍ପ୍ରେକେ କିଛି ନାଇଁ ହେଲେ 50 ଦିନର ଧାନ୍ର ଭିତରେ ଆମେ ଇଟାକେ ଆରାମସେ କରିପାରମା, ଆର୍ ଭଲ୍ ମେକଅପ୍ ଆମେ କରିପାରମା। କାଣା କାଣା ନେବେ ଦେଖୁନ୍, ଧ୍ୟାନ ସେ ଇଟାକେ ପୁରା ଠିକ୍ ଲକ୍ଷ୍ୟ କରୁନ୍। ଆପଣ ଯଦି ଚାଷ୍ରେ ପଛେ ପଡ଼ି ଯାଇଛନ୍, ଭଲ୍ ହିସାବରେ ଧାନ୍ ଗ୍ରୋ ନାଇଁ ହେବାର୍, ବଢ଼ିଆ ହିସାବରେ ଧାନ୍ ଆଗକେ ଉଠି ନାଇଁ ପାରବାର୍, ଧାନ୍ ହଲଦିଆ ହେଇଯାଉଛେ, ଇ ପ୍ରକାର ସମସ୍ୟାକେ ଆପଣ କିଛି ମେକଅପ୍ କରିପାରବେ। ଦେଖୁନ୍ କାଣା କରିବେ, ଜିଙ୍କ୍ ନେଇଯିବେ 500 ଗ୍ରାମ 1 ଏକରର ହିସାବ, ଫେରସ୍ ସଲଫେଟ୍ ନେଇଯିବେ 500 ଗ୍ରାମ, ଦୁହିଟାକେ ନେଇଯିବେ ଆପଣ। ବୋରନ୍ ବି ତାର୍ ସାଙ୍ଗେ 100 ଗ୍ରାମ ଖଣ୍ଡେ ନେଇପାରବେ, କିନ୍ତୁ ଜିଙ୍କ୍ ଆଉ ଯେ ଫେରସ୍ ସଲଫେଟ୍ ଇ ଦୁହିଟା ଆପଣ 500-500 ଗ୍ରାମ ଆପଣ ନେଇଯିବେ। ତାର୍ ସାଙ୍ଗେ ୟୁରିଆ 1 କେଜିକେ ନେବେ, ଆର୍ ଇ ସବୁକେ ଆପଣ ପୁରା ସ୍ପ୍ରେ କରିଦେବେ। ଇଟା ସ୍ପ୍ରେ କରବେ, ଇ ସବୁକେ ଆପଣ ଅଲଗା ଅଲଗା ଗୁଲି ଦେବେ ସବୁକେ, ଆର୍ ସବୁକେ ମିଶେଇକିରି ସ୍ପ୍ରେ କରିପାରବେ। ଦେଖୁନ୍, ଆମେ ଭିଡିଓର ଡେସ୍କ୍ରିପସନରେ ଇଥିର୍ ଲିଙ୍କ ମାନେ ବି ଦିଆ ହେଇଛେ। ଯଦି ଆପଣ ସେ ଯେ ନିଜର ଅଞ୍ଚଳରେ ନେଇ ପାଉଥିଲେ ବି କ୍ଲିକ୍ କରିକିରି ଆପଣ ରେଟ୍ ଫେଟ୍ ସବୁ ଆପଣ ଦେଖିପାରବେ। ତାର୍ ବାହାରେ ଧରୁନ୍ ଆପଣ ଜିଙ୍କ୍ ଆଉ ଫେରସ୍ ସଲଫେଟ୍ ଯଦି ଆପଣ ଚେଲେଟେଡ୍ ନେବେ, ଇଟା ଦୁଇ ପ୍ରକାର ମିଲୁଛେ ଆପଣଙ୍କର, ଯେନ୍ଟା କି ଜିଙ୍କ୍ ଆଉ ଫେରସ୍ ସଲଫେଟ୍, ଇଟା ଆପଣ ସାଧା ହିସାବରଟା ହେଲା ଗୁଟେ, ଯେନ୍ଟା କି 33% ବୋଲିକିରି କୁହାଯାଉଛେ, ଆର୍ ଗୁଟେ ଚେଲେଟେଡ୍ ଫର୍ମରେ ଆସୁଛେ। ଯଦି ଆପଣ ଚେଲେଟେଡ୍ ଫର୍ମରେ ନେଲେ, ଫେରସ୍ ସଲଫେଟ୍ ନେଇଯିବେ 100 ଗ୍ରାମ, ଆଉ ଜିଙ୍କ୍ ନେଇଯିବେ ଆପଣ 200 ଗ୍ରାମ। ତାର୍ ସାଙ୍ଗେ ଆପଣ ଚୁନ୍ 500 ଗ୍ରାମ ନେଇଯିବେ, ଅଧା କେଜି। ଆପଣ ଯେନ୍ ଫର୍ମରେ ବି, ଚେଲେଟେଡ୍ ଫର୍ମରେ ବି ଆପଣଙ୍କୁ ଚୁନ୍ ଅଧା କେଜି ନେଇଯିବେ, ଆର୍ ସାଧା ଫର୍ମରେ ବି ଆପଣ ଚୁନ୍ ଅଧା କେଜି ନେଇଯିବେ। ଇଟାକେ ବି ଗୁଲିକରି ମିଶାବାକେ ପଡ଼ବା। ଅଲଗା ଅଲଗା ସବୁକେ ମିଶେଇ ଦେବେ, ତାର୍ ସାଙ୍ଗେ 1 କେଜି ୟୁରିଆକେ ଆପଣ ଦେଇପାରବେ। ଇ ସବୁକେ ମିଶେଇକିରି ଝିଟଲା ବେଲକେ ଗୁଟେ ଜାଗାରେ ଆପଣ ଝିଟବାର ବ୍ୟବସ୍ଥା କରିପାରବେ। କେତନେ କେତେ ଧାନର ଲାଗି, ଧାନର ଗ୍ରୋର ଲାଗି, ଧାନ ରୋଗ ନେଇ ହେବା, ବଢ଼ିଆ ହିସାବରେ ଗ୍ରୋଇଂ ନେବା, ହଲଦିଆ ନେଇ ହେବା, ଇ ପ୍ରକାର ସମସ୍ୟାକେ ଆପଣ ନିହାତି ହିସାବରେ ମେକଅପ୍ କରିପାରବେ। ତାର୍ ବାହାରେ ଆପଣ ଆଗକେ ଯେତେବେଲେ କିଛି ଦିନ ଛାଡ଼ିକିରି ଆର୍ ଗୁଟେ ସ୍ପ୍ରେ ବି ଆପଣ ଦେଇପାରବେ, 15-20 ଦିନ ଛାଡ଼ିକିରି 1 କେଜି ଯଦି ଆପଣ ଫୁଲବିକ୍ ଏସିଡ୍ ଯଦି ଦେଇପାରୁଛନ୍, ଆର୍ ଟିକେ ବହୁତ ବଢ଼ିଆ ହେଇଥିସି। ଫୁଲବିକ୍ ଏସିଡ୍ ବି ତା ମାନେ ଧାନର ଗର୍ଭକେ ବହୁତ ବଢ଼ିଆ ହିସାବରେ ବନାବାରେ, ଗର୍ଭ ସଂସ୍ଥାନ କରବାରେ, ଅଧିକ ଭଲ୍ ହିସାବରେ ଖେଣ୍ ବାହାର କରବାରେ କେତେ କେତେ ସାହାଯ୍ୟ କରିଥିସି, ଇଟା ବି ଆପଣ ଦେଇପାରବେ। କିନ୍ତୁ ମୁଖ୍ୟ ହଉଛେ ଆପଣଙ୍କର ଜିଙ୍କ୍ ଆଉ ଫେରସ୍ ସଲଫେଟ୍। ଫେରସ୍ ସଲଫେଟ୍ ଯେନ୍ଟା କି ହଉଛେ ଆଇରନ୍ର କମିକେ ଧାନରେ ତା ମାନେ ନିହାତି ହିସାବରେ ସେଟାକେ ମେକଅପ୍ କରିଥିସି। ଅନେକ ସମିଆକେ ଦେଖବେ ଛୁଆମାନେ ଯଦି ଶୁଖି ଯାଉଥିବେ ବୋଇଲେ ଆଇରନ୍ର କମି, ଆଇରନ୍ର ବଟିକା ଖୁଆବାକେ ପଡ଼୍ସି। ସେ ହିସାବରେ ଧାନ୍କେ ଷ୍ଟ୍ରଙ୍ଗ କରବାର୍ ଲାଗି ଆପଣ ଇ ଗୁଟେ ସ୍ପ୍ରେ କିମ୍ବା ଆପଣ ଯୁଡ଼େ ବି ସ୍ପ୍ରେ ଦେଇପାରବେ। ନିହାତି ହିସାବରେ ଇଟାକେ ଧ୍ୟାନ ଦେଇକିରି ଡିସ୍କ୍ରିପସନରେ ଲିଙ୍କ ବି ଅଛେ, ସବୁକେ କ୍ଲିକ୍ କରିକରି ବି ଆପଣ ରେଟ୍ ଫେଟ୍ ବି ଆରାମସେ ଜାନିପାରବେ। ନିହାତି ଇଟାକେ ଧ୍ୟାନ ଦେବେ ବୋଲିକରି ଆମର ଅନୁରୋଧ।